ହେ ଗାଇସ୍, ମୋର୍ ନାଁ ହଉଛେ ପରିଣୀତି ପଣ୍ଡା ଆଉ ମୁଇଁ ମୋର୍ ଡେଲି ରୁଟିନ୍‌ରେ ତିନିଟା ପ୍ରଡକ୍ଟ ୟୁଜ୍ କରସି ମୋର୍ ସ୍କିନ୍‌ରେ। ତ ଚାଲୁନ୍, ମୁଇଁ ଆଜି ଆପଣଙ୍କୁ ଦେଖଉଛେଁ। ତ ଫର୍ଷ୍ଟ ହଉଛେ ଆମର୍ ଓସେରର ହାର୍ବଲିକ୍ ପପାୟା କ୍ଲିନ୍ ଆଣ୍ଟିବାୟୋଟିକ୍ ଫେସ୍ ୱାଶ୍, ଯେନ୍ଟା କି ମୁଇଁ ମୋର୍ ସ୍କିନ୍‌ରେ ଆପ୍ଲାଏ କରସି। ତ ଚାଲୁନ୍, ମୁଇଁ ଆଜି ଏଇଟା ଆପଣଙ୍କୁ ମୋର୍ ସ୍କିନ୍‌ରେ ଆପ୍ଲାଏ କରିକିନା ବତଉଛେଁ। ଫାର୍ଷ୍ଟ ତ ମୁଇଁ ଟିକେ କ୍ରିମ୍, ମାନେ ଫେସ୍ ୱାଶ୍‌ର ଏଇଟା ନେଇଯିମି କ୍ରିମ୍‌ଟା। ତାପରେ ମୁଇଁ ଇତାର୍ ପରେ ଟିକେ ନେମି ଫେସ୍ ୱାଟର, ଏତାକେ ତାର୍ ସାଙ୍ଗେ ମିକ୍ସ କରିକିନା ଲଗାବାର୍ ଥିସି। ଏଥି ଆପଣ ସ୍କ୍ରବ୍ ବି କରିପାରବେ, ଏଥି ସ୍କ୍ରବ୍‌ର ବି ହେଟା ଅଛି। ତ ଫାର୍ଷ୍ଟ ଆମେ ଭଲସେ ସ୍କିନ୍‌କେ ସ୍କ୍ରବ୍ କରିଦେମା। ତ ମୁଇଁ ଏଇଟା ଏବେକା ମୋର୍ ଫେସ୍‌କେ ମୁଇଁ ଏବେକା ସ୍କ୍ରବ୍ କରୁଛେଁ ଭଲସେ। ଆପଣ ଦେଖିପାରୁଥିବେ ମୋର୍ ସ୍କିନ୍ ବହୁତ ମାନେ ଟ୍ୟାନିଂ ପଡ଼ି ଯାଉଛେ ଖରା ଲାଗି। ତ ଏଇଟା ମୁଇଁ ଆପଣଙ୍କୁ ସବକେ ପରଚେସ୍ କରମି ଇ ଜିନିଷଟା ୟୁଜ୍ କରବା ଲାଗି। ଆଉ ଏଇଟା ଆପଣ ୟୁଜ୍ କରବେ ସ୍କିନ୍‌ରେ, ଆଉ ଆପଣ ନିଜେ ଜାନି ପାରବେ ଯେ ତାର ମାନେ କେନ୍ତା ଆପଣଙ୍କ ସ୍କିନ୍‌ରେ କେନ୍ତା ଆପଣଙ୍କୁ ଲାଗୁଛେ, ଆପଣ ଏଇଟା ନିଜେ ଫିଲ୍ କରିପାରବେ। ତ ଏଇଟା ମୋର୍ ସ୍କିନ୍‌ରେ ମୁଇଁ ଭଲସେ ଟିକେ ଆପ୍ଲାଏ କରିଦେସି। ତ ଏଇଟା ମୁଇଁ ସ୍କିନ୍‌ରେ ବି ଟିକେ ଭଲସେ ଆପ୍ଲାଏ କରୁଛେଁ, ଆପଣ ଦେଖିପାରୁଥିବେ। ରେନ୍ତି ରେନ୍ତି କିନା ଆମେ ଆମର୍ ସ୍କିନ୍‌ର ଯେତ୍କି ବି ଅଛେ ପିମ୍ପଲ୍, ତାପରେ ସେ ଡାର୍କ ସ୍ପଟ୍ ଗୁଡ଼ାକ, ହେଟାକେ ରେନ୍ତି ରେନ୍ତି କିନା ସ୍କ୍ରବ୍ ସାହାଯ୍ୟରେ ବାହାର କରିଦେମା। ତ ଏଇଟା ମୁଇଁ ମୋର୍ ଏଇଟା ଫେସ୍‌ରେ ମୁଇଁ ଏଇଟା ଭଲସେ ସ୍କ୍ରବ୍ କରିଦେଲିନ। ଏଛେନକା ମୁଇଁ ଆଉ ଥରେ ଆଉ ଟିକେ ଭଲସେ ସ୍କ୍ରବ୍ କରିଦେସି ନୋଜ୍ ଏରିଆ ଆଡ଼େ, ନୋଜ୍ ଚିକ୍ ଏରିଆ ଆଡ଼େ, ଟିକେ ଭଲସେ ମଥା ଆଡ଼େ ଟିକେ ମାନେ ଗୋଲ ଗୋଲ କରିକିନା, ଟିକେ ରାଉଣ୍ଡ କରିକିନା ଟିକେ ସଫା କରିଦେସି। ତାପରେ କା ମୁଇଁ ଗୁଟେ ଉଦା କପଡ଼ାରେ ମୋର୍ ମୁହଁଟାକେ ପୁଛିଦେମି। ତ ଆଘ ମୁଇଁ ଟିକେ କପଡ଼ାକେ, ରୁମାଲକେ ଉଦା ପାଣି, ସଫା ପାଣିରେ ଟିକେ ମାନେ ଧୋଇଦେସି। ତାପରେ ମୋର୍ ସ୍କିନ୍‌ରେ ମୁଇଁ ଏଟାକେ ଏବେ କ୍ଲିନ୍ କରମି। ତ ଏଛେନକା ମୁଇଁ ଭଲସେ ମୋର୍ ସ୍କିନ୍‌କେ କ୍ଲିନ୍ କରୁଛେଁ। ଆପଣ ଦେଖିପାରବେ ଯେ ଥରେ ୱାଶ୍ କରିକିନା ମୋର୍ ସ୍କିନ୍‌ରେ କେତେ ଗ୍ଲୋଇଂ ଆସିଯାଉଛେ। ଆପଣ ନିଜେ ଦେଖିପାରୁଥିବେ ସ୍କିନ୍‌ଟା ମାନେ କେତେ ସାଇନ୍ କରୁଛେ ଆଉ କେତେ କ୍ଲିନ୍ ବି ଦେଖାଯାଉଛେ। ତ ଭଲସେ ଟିକେ ପୁଛି ପୁଛା ଦେମା। ଆଉ ହଁ, ମୁଇଁ ଆପଣଙ୍କୁ କହେବାକେ ଚାହୁଁଛେ, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ସେୟାର ବି କରିଦଉନ୍। ମୋର୍ ଚ୍ୟାନେଲ୍‌ର ନାଁ ହଉଛେ ସୋନପରୀ 284। ତ ପ୍ଲିଜ୍ ଗାଇସ୍, ମତେ ସପୋର୍ଟ କରୁନ୍ ଆଉ ମୋର୍ ଚ୍ୟାନେଲ୍‌କେ ପ୍ଲିଜ୍, ପ୍ଲିଜ୍ ଟିକେ ସପୋର୍ଟ କରୁନ୍। ଏଇଟା ମୋର୍ ଫର୍ଷ୍ଟ ଭିଡ଼ିଓ ଏ। ପ୍ଲିଜ୍ ଆପଣଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେ ମୋର୍ ଚ୍ୟାନେଲ୍‌କେ ସପୋର୍ଟ କରବାର୍ ଲାଗି। Thank you. ଏଛେନକା ମୁଇଁ ମୋର୍ ସ୍କିନ୍‌ଟାକେ ଭଲସେ ସଫା ସୁତରା କରିଦେଲି। ଆପଣ ନିଜେ ଦେଖିପାରୁଥିବେ ମୋର୍ ସ୍କିନ୍ କେତେ ଗ୍ଲୋ କରୁଛେ। ମୁଇଁ ଆପଣଙ୍କୁ ପାଖକେ ଆଣିକିନା କ୍ୟାମେରା ଟିକେ ଦେଖେଇ ଦଉଛେ, ଟିକେ ଦେଖୁଥିବେ। ମୋର୍ ସ୍କିନ୍‌ରେ ଟିକେ ଟିକେ ପିମ୍ପଲ୍ସ ଅଛି, ପୁରା ଡେଲି ରିକମେଣ୍ଡ କରୁଛେ। ଆଉ ମୋର୍ ସ୍କିନ୍‌ଟା ଆକ୍ଚୁଆଲି ଅଏଲି ସ୍କିନ୍ ଏ। ଅଏଲି ସ୍କିନ୍ ଲୋକମାନଙ୍କର ଲାଗି ଇ ପ୍ରଡକ୍ଟଟା ବହୁତ ଭଲ୍ ଏ। ଏଛେନ୍ ମୁଇଁ ଟିକେ ନିଜକେ ଟିକେ ଏଇଟା ଟିକେ ଶୁଖେଇ ଦେସି ପାଏନ୍‌ରେ। ଉଦା ଅଛେ ନା ସ୍କିନ୍‌ଟା, ତ ଟିକେ ଟିକେ ହାୱା ମାରିକିନା ଶୁଖେଇଦମା। ଶୁଖିଗଲା। ତାପରେ ମୁଇଁ ଏଛେନକା ୟୁଜ୍ କରମି ସେହି ପ୍ରଡକ୍ଟର ନାଁ ହଉଛେ ଯେନ୍ ସିରମ୍, ଏଇଟା ଗୋଟେ ସିରମ୍ ଏ, ଓସେରା ହାର୍ବରର ପପାୟା ଆଣ୍ଟିବାୟୋଟିକ୍ ଫେସ୍ ସିରମ୍ ହେଲା। ତ ମୁଇଁ ଇ ସିରମ୍‌ଟା ମୋର୍ ସ୍କିନ୍‌ରେ ଆପ୍ଲାଏ କରସି। ଇଟା ହେଇଗଲାନ 3 ୟା 2 ମନ୍ଥ ହେଇଗଲାନ ଇ ସିରମ୍‌ଟା ମୁଇଁ ଆପ୍ଲାଏ କରୁଛେ ମୋର୍ ସ୍କିନ୍‌ରେ, ଆଉ ମତେ ବହୁତ ଭଲ୍ ଲାଗୁଛେ। ଏଇଟା ଆପଣ ଡେଲି ଫେସ୍‌ରେ ଏଇଟା ୟୁଜ୍ କରିପାରବେ, ସକାଲେ ହଉ ୟା ରାତିକା ହଉ, ଆପଣ ଏଇଟା ମୁହାଁ ଧୁଇ ଧୁଆ ସାରିଲା ପରେ ଇ ସିରମ୍‌ଟାକେ ୟୁଜ୍ କରିପାରବେ। ଏଛେନକା ମୁଇଁ ସିରମ୍‌ଟାକେ ଟିକେ ଭଲସେ ମୋର୍ ସ୍କିନ୍‌ରେ ଆପ୍ଲାଏ କରିଦେସି। ଆପଣ ଦେଖିପାରୁଥିବେ ମୁଇଁ ମୋର୍ ସ୍କିନ୍‌ରେ କେନ୍ତା ଆପ୍ଲାଏ କରୁଛେ ଭଲସେ। ଯେନ୍ ଯେନ୍ ଆଡ଼େ ଟିକେ ମାନେ ପିମ୍ପଲ୍ସ ଏରିଆ ଅଛି, ଟିକେ ମୋର୍ ଗର୍ଦନ ଆଡ଼େ ବି ମୁଇଁ ଆପ୍ଲାଏ କରିଦେସି। ଇଟା ମତେ ବହୁତ ଭଲ୍ ଲାଗ୍ସି, ତାର୍ ସ୍ମେଲ୍ ବି ବହୁତ ଭଲ୍ ଅଛି ସିରମ୍‌ର। ଆଉ ଏଟା କହେବେ ବୋଲେ ଲାଇଟ୍ ୱେଟ୍ ଏ, ଏଟା ସଡନଲି ସ୍କିନ୍‌କେ ଏବଜର୍ବ କରି ପକାସି ସିରମ୍‌ଟା। ଏଟା ଆପଣ କେନ୍ସି ବି ଅନଲାଇନ୍‌ରୁ ବି ପରଚେସ୍ କରିପାରବେ ଇ ଜିନିଷଟା। ମୁଇଁ ଆକ୍ଚୁଆଲି ଅନଲାଇନ୍‌ରେ ପରଚେସ୍ କରିଛେ। ମୁଇଁ ଆପଣଙ୍କୁ ତାର୍ ଲିଙ୍କଟା ପଠେଇଦେମି, ବାୟୋ ଡେସ୍କ୍ରିପସନ୍‌ରେ ରଖିଦେମି, ଆପଣ ଏଟାକେ ପରଚେସ୍ କରିପାରବେ। ଇତାର୍ ପରେ ମୁଇଁ ଇଥିରେ ହିଁ ଯେନ୍ ଅଛେ, ଇତାର୍ ଗୁଟେ କ୍ରିମ୍ ବି ଆଏସି, ଇ cream papaya clean gel cream with SPF -25 PA +++, ଏଟାକେ ମୁଇଁ ମୋର୍ ସ୍କିନ୍‌ରେ ଆପ୍ଲାଏ କରମି ଏଛେନ୍କା। ଇତାର୍ କ୍ରିମ୍ ବି ବହୁତ ଭଲ୍ କାମ୍ କରସି। ଏଟା ଆପଣ ଗୁଟେ ଭାବି ପାରବେ ବୋଇଲେ ଏଟା ଗୁଟେ ସନସ୍କ୍ରିନ୍ ଟାଇପ୍‌ର ହିଁ ଏ। ଆପଣ ଏଟାକେ ଡେ ୟା ନାଇଟ୍‌ରେ ଯେତେବେଲେ ଆପଣଙ୍କର ଇଚ୍ଛା ହେଲା। ସନସ୍କ୍ରିନ୍ ଏନ୍ତା ନାଇଁ ଭାବୁନ୍ ଯେ ସନସ୍କ୍ରିନ୍ ଖାଲି ସକାଲ ବେଲେ ଲଗାବାର ଅଛେ। ଏଟା ଗୁଟେ ମଇଶ୍ଚରାଇଜର ଆଣ୍ଡ ସନସ୍କ୍ରିନ୍ ଏ। ଏଟାକେ ଆପଣ ରାତିକା ବି ମାଖିକିନା ଶୁଇ ପାରବେ। ଆପଣ ସ୍କିନ୍‌କେ କେତେ ମଇଶ୍ଚରାଇଜର କରସି, ଆପଣ ଏଟାକେ ଜାନି ପାରବେ। ତ ଏଛେନ୍କା ମୁଇଁ ଇ କ୍ରିମ୍‌ଟାକେ ମୋର୍ ମାନେ ସ୍କିନ୍‌ରେ ଭଲସେ ଆପ୍ଲାଏ କରିଦଉଛେଁ। ଆପଣ ଦେଖୁନ୍, ଭଲସେ ଟିକେ ଆପ୍ଲାଏ କରିଦମା। ତାପରେ ଏଟା ଆପ୍ଲାଏ ହେଇଗଲା। ଦେଖୁନ୍, ଭଲସେ ମୁଇଁ ଏଛେନ୍କା ଆପ୍ଲାଏ କରୁଛେଁ। ମୋର୍ ଗର୍ଦନ ଏରିଆ ଆଡ଼େ ବି ଟିକେ ଆପ୍ଲାଏ କରିଦେମି। ଆଉ ଗାଇସ୍, ମୁଇଁ ଏଛେନ୍କା ଦେଖୁନ୍, ଆପଣଙ୍କୁ ଦେଖଉଛେଁ ମୋର୍ ଚେହେରା କେତେ ଗ୍ଲୋ କରୁଛେ, ଦେଖି ପାରୁଥିବେ ସ୍କିନ୍‌ଟା କେତେ ଗ୍ଲୋଇଂ କରୁଛେ। ତ thank you guys, ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସପୋର୍ଟ କରବେ। ବାଏ।